ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଆପଣଙ୍କର ପି ଭଇ ସ୍ୱାଗତ କରୁଛେଁ ମୋର୍ ଫିର୍ ଗୁଟେ ନୂଆ ମିନି ବ୍ଲଗ୍‌ରେ। ତ ଇଟା ମୁଇଁ ସଖାଲୁ ସଖାଲୁ ବାହାରି ଗଲି ମୋର୍ କର୍ମ କ୍ଷେତ୍ରକେ। ସଖାଲୁ ସଖାଲୁ ସାଇକେଲ୍ ଚଲାଲେ ବଢ଼ିଆ ଲାଗ୍ସି ନେ, ଆଉ ଦେହ ବି ଭଲ୍ ରହେସି। ତ ଇଟା ମୁଇଁ ପହଞ୍ଚି ଗଲି ମୋର୍ କାମ୍ ନିକେ। ଇଟା ମୁଇଁ ମୋର୍ କାମ୍ କରି ବସ୍ଲି। କାମ୍ ସର୍ଲା କି ଇଟା ମୁଇଁ ଆସୁଥିଲି ବେଲେ ବାବୁର ବି ସ୍କୁଲ୍ ଛୁଟି ହେଇଯାଇଥିଲା ନ, ତ ବାବୁ ବି ମୋର୍ ସାଙ୍ଗେ ଇଟା ପଲେଇ ଆସ୍ଲା। ଆଉ କେନ୍ତା ସାଇକେଲ୍ ଚଲଉଛେ, ଆସୁନ୍ ଦେଖାମି। ଏ ଦେଖ, କେନ୍ତା ଚଲଉଛେ ଯେ ସତେ ଚଲେଇ ଜାନୁଛେ, ଆର୍ ମତେ ବସେଇକିନି ଆନ୍ଲା ବୋଲ୍ବେ ଯେ ଯେନ୍ତା ସାଇକେଲ୍ ଚଲାଥିଲେ ଆଉଥିଲା ଯେ। ଦେଖ, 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 ପଡ଼ିଯିବା ଯେନ୍ତା ହଉଛେ ଯେ। ତ ଇଟା ସାଇକେଲ୍ ଚଲେଇକି ଅଥା ହେଇଥିଲା ନ, ତ ଇଟା ପାଏନ୍ ଟିକେ ପିଇ ପକାଲା। ଆଉ ସନ୍ଧ୍ୟା ବେଲେ ଭୁକ୍ ଲାଗୁଥିଲା ବେଲେ ଆମେ ବନେଇ ପକାଲୁ ଗରମ ଗରମ କଚୁରୀ, ତାର୍ ସାଙ୍ଗେ ତେତେଲ୍ ଖଟା। ମତେ ତ ତେତେଲ୍ ଖଟା ବହୁତ୍ ଭଲ୍ ଲାଗ୍ସି। ତ କାହା କାହାକେ ତେତେଲ୍ ଖଟା ଭଲ୍ ଲାଗ୍ସି ଯେ କହେବେ। ତମେମାନେ ତ ନାଇଁ ଆସନ ରେ ବା, ମୁଇଁ ଖାଏସିଁ ଏକ୍ଲା ଏକ୍ଲା।